ଇଟା 5 ବାଜି ଗଲାନ। ଇ ଫୁଲ୍ କାଣା କହେସନ୍ କି, ଇ ଫୁଲ୍‌କେ ଆମେ ଜୁଇ ଫୁଲ୍ କହେସୁଁ। ତମେମାନେ ଇଟା କାଣା କହେସ ଯେ ନାଇଁ ଜାନେ ମୁଇଁ। Hi guys, my YouTube channel. ଇଟା ହଉଛେ ଜୁଇ ଫୁଲ୍। କାଲ୍‌କେ ଇଟା ରଥଯାତ୍ରା ଅଛେ, ମୁଇଁ ପିନ୍ଧିକରି ଯିବି, କେନ୍ଦୁ ଗୁଡ଼ା ଆମେ ଦେଖି ଯିମୁ ବୋଲୁଛୁଁ। ତୁଲିକରି ରଖିଦେଲି ନା ମୁଇଁ ଇଟା। ଯଦି ସକାଲେ ପେନ୍ ପୁନା ପଡ଼ଲା ବଲେ କେନ୍ତା ଭଲ୍ ନାଇଁ ହୁଏ। ମୁଇଁ ଗୁଥବି କି ନାଇଁ, ରାତି ଗୁଥି କରି ରଖିଦେଇଥିବି। କାଲ୍‌କେ ତମକେ ମୁଇଁ ଗଜରା ଲଗେଇଲେ ଦେଖେଇବି, ଆରୁ ଭିଡ଼ିଓ ତମେ ଦେଖବ। ଦେଖ ଫ୍ରେଣ୍ଡସ୍, ମୁଇଁ କି ନାଇଁ ରାନ୍ଧବାତା। ମୁଇଁ ରାନ୍ଧବି ଦେଖ ଏବେ। ତମକେ ଗୁଟେ ଜିନିଷ୍ ଦେଖେଇବି। ଜିନିଷ୍ ବଏଲେ କିଛି ନାଇଁ ସିନା ଯେ, ଜିନିଷ୍ ବଏଲେ ସୀତାଫଲ୍ ଗୁଟେ ଦେଖେଇବି ଦେଖ। ଆମର୍ ଗାଁ ପରୁଆ ଗୁଟେ, ବାକି ଗାଁ ଥି ତ ନାଇଁ ଥିଏ, ଆମର୍ ଗାଁ ପରୁଆ ଗୁଡ଼ା ଥି ଏକା ଥିସି ଏନ୍ତାଟା ମାନେ। ବୋଇଲେ ଦୁଇ ଚାଷ୍ ହେସି କି ନାଇଁ, ତ ସୀତାଫଲ୍ ଥିସି। ହେଟା ଦେଖ, କୁମୁଡ଼ା ମଞ୍ଜି ଘିନି ଆନିଛୁଁ ଶନିବାର୍ ବଜାର୍ନୁ। ରୁପମୁ ନୂଆ ଖାଇଲା ବେଲକେ ଫଲ୍ ବା ଡାଲ୍ ମନ୍ କି ଫୁଲ୍ ବି ଖାଇମୁ, ନୂଆ ଖାଇଲା ବେଲକେ ଖାଇସନ୍। ମୁଇଁ ତ ନାଇଁ ରାନ୍ଧବାତା। କୁହୁଲା କୁହୁଲା ହେଇଯାଉଛେ ଦେଖ। ଭିଡ଼ିଓ ଗୁଟେ ମୁଇଁ ବନେଇସି ବଇଲା କୁହୁଲା ହେଇଯାଇସି ସାଙ୍ଗେ। ଆଜି ଭିଡ଼ିଓ ଏତ୍କି ଥାଉ, ତମକେ କାଲ୍‌କେ ଦେଖେଇବି ଆର୍ ଗୋଟେ ଭିଡ଼ିଓ ଥି।